ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ବଢ଼ିଆ ଥିବେ। ତ ଏଇଟା ଦେଖୁନ୍, ଗୁରୁବାର ଦିନ ଯେନ୍ ଆଉ ମୁଇଁ କାଣା କାଣା କଲି ସବୁ। ଟିଫିନ୍ ପ୍ୟାକ୍ କରି ସାରିଲିନ, ଯେନ୍ଟାକି ମୁଇଁ ବାହିଥିଲି ଆଲୁ ଭଜା, ଇଆଡ଼େ ଥିଲେ ଉଷୁନା ଭାତ, ଆଉ ରାଇସ୍ କୁକର୍ରେ ଅଛେ ଅରୁଆ ଭାତ, ଏଠି ଅଛେ ଖିରି, ଆଉ ଇଆଡ଼େ ଅଛେ ଆମିଲ୍, ଯେନ୍ଟାକି ମୋର୍ ସ୍ପେଶାଲ୍ ଏ। ଆଉ ପ୍ରେସର୍ କୁକର୍ ଅଛେ ଦାଏଲ୍, ଆଉ ଏଇଠି ଅଛେ ତରକାରୀ। ତ ସରିଲା ମୋର୍ ଏତ୍କି ତୁନ୍ ଆଜିକା ବନେଇଥିଲି ଛୁଆମାନଙ୍କର ଲାଗି। ଆଉ ପୁଡ଼ି ବନେଇଥିଲୁ, ଖିରି, ହଁ, ବେସ୍ ଏତ୍କି ଜିନିଷ୍ କରିଥିଲୁ। ତ ଇହାଦେ ଟିଫିନ୍ ପ୍ୟାକ୍ କର୍ମା, ଛୁଆମାନେ ଯିବେ ସ୍କୁଲ। ଆଜିକା ଆସୁଛନ୍ ମୋର୍ ବାପା, ଯେନ୍ଟାକି ମତେ ବହୁତ ଭଲ୍ ଲାଗ୍ବା। ଏ ଛୋଟ ଟିଫିନ୍ଟା ଅର୍ଣ୍ଣବ କେ ଦିନ ପରେ ହବ। କାଣା ଅଛି? ଆଲୁ ଭଜା। ପଦରି ଦିଅ। ପରେ ଭାଗ କରବ ସେନ, ନା କେନ ଜାଗା? ଟିକେ ଟିକେ। ଆର୍ କାଁ ଧରି ହେବା, ଏଇଟା କମ୍ ଟିକେ ଜାଙ୍କି ଦେଇଛେଁ। କେତେ କେତେ ଭାତ ଦେଇଛ ବୋ? ଜହ ଜହ। ତ ଟିଫିନ୍ ପ୍ୟାକ୍ କରି ନେଲି ନା, ଇହାଦେ ବାବୁମାନେ ଗାଧୁଛନ୍, ତାକର୍ ଲାଗି ବି ଭାତ ବାଢ଼ି ନେସି। ତ ଆମିଲ୍ ଦାଏଲ୍ ଆଉ ତରକାରୀ, ଆଲୁ ଭଜା, ଶାଗ୍ ନାଇଁ ପାଇଲି, ଶାଗ୍ ନାଇଁ ରାନ୍ଧିନ, ଆର୍ ଖାଇଥିଲେ ପୁଡ଼ି ତରକାରୀ। ତ ଏଇଟା ସବୁ ଇହାଦେ ଅଲଗେଇ ନେମି। କେନ୍ତେ ଯିବୁ? ଏ କେନ୍କି ଯିବୁ? ହଁ। କଥା ହ। ଏ ଗୀତା ନାନୀ। କଥା ହ, ରେକର୍ଡ ହଉଛି। ଶୁନସୁ କାଏଁ ଯେ? ଶୁନସୁ କାଏଁ ଯେ ବୋଲଛେ? ତ ଫ୍ରେଣ୍ଡ, ବାବୁମାନେ ଗଲେ ସ୍କୁଲ, ଆଉ ମୋର୍ ବାପାଟା ନାନୀ ସାଙ୍ଗେ କଥା ଲାଗୁଥିଲେ, ତ ମୁଇଁ ଏଇଟା କହିଲି କି ଟିକେ କଥା ଲାଗ, କହିଲି ତାକେ। ତ ବାପା ଘରକୁ ଦେଇଥିଲି ଖାଇବାର୍କେ, ଆଉ ତାର୍ ବାପା ବି ଖାଉଥିଲେ ଖାନା, ଯେନ୍ଟାକି ଆମର ଥିଲା ଗୁରୁବାରର। ତ ତାର୍ ବାପା କିନି କେବେ ବି ଏନ୍ତା ଖିରି ପିଠା ଏଇଟା ମାନେ ଏଣା ବନାଇଥିସି, କେହି ବି ନା ଖାନ୍। ତାର୍ ଦାଦା ଟିକେ, ତାର୍ ନାନୀ, ମୁଇଁ ଆଉ ଆମ ସୁରେଖା ଖାଏସୁ, କେହି ନି। ଆଉ ମୋର୍ ବାପାକେ ଏଇଟା କହିଲି ଖାଇବ କାଏଁ ବୋଲି, ସେ ନାଇଁ ଖାଏ ବୋଲିଲା। ତାକୁ କିନି ଲେମ୍ବୁ ଝୋଲ୍ ତାକର୍ ହେଇଛେ ପୁରା ଫେଭରେଟ୍ ଏ। ତ ସେ ଲେମ୍ବୁ, ପିଆଜ, ଏନ୍ତା ମୂଲା, କାକେର୍ ଏନ୍ତା କାଟି ନେଲା ସଲାଡ୍ ବାଇ ନିକା ମସ୍ତ ଖାଏସନ୍। ବାକି ତୁନ୍ ତୁନା ନାଇଁ ଖୋଜନ୍। ଆଉ ଏଇଟା ସନ୍ଧ୍ୟା ବେଲର୍ ଟାଇମ୍ ଯେନ୍ଟା କି ଥିଲା, ମାଙ୍କଡ଼ ଗୁଟେ ଆସିକିରି ଆମର୍ କାଜ୍ ନେଇକେ ଲଗାଇଛେ ଏନୁ, ଆମର୍ ଉପର୍ ଘରନୁ। ତ ସେନୁ ତାର ଫେସ୍ଟା ଦିଶୁଥିଲା ବେଲେ ନି, ତାର ମୁହଁଟା, ବେଲେ ସେନୁ ମାଙ୍କଡ଼ ଆସିକି ସବୁବେଲେ ଦେଖୁଥିସି। ଆଉ ସନ୍ଧ୍ୟା ଟାଇମ୍ କେ ମୁଇଁ ବନେଇଥିଲି ଚକେଲ୍। ତ ଗୁରୁବାର ଦିନ ସମସ୍ତେ ଚକେଲ୍ ବନାସନ୍। ଆଉ ମୋର୍ ବାପା ଆଇଥିଲେ, ମୋର୍ ବାପା କିନି ପିଆଜ ବାଲା ଚକେଲ୍ ଟିକେ ଖାଏସନ୍, ପିଆଜ, ଚଟନି ପତର୍, କଞ୍ଚା ମିର୍ଚା ଦେଇକି ତାକର୍ ଲାଗି ବନେଇଥିଲି ଚକେଲ୍ ଗୁଡ଼ାଧୁ। ଆଉ ଅନ୍ୟ ବାର ବି ଖାଇଲେ ସେମାନେ ଦୋସା ବନେଇ ନିଅ ବୋଇଲେ ଯେ, ମୁଇଁ କହିଲି ଦୋସା ବନେଇ ନାଇଁ ହୁଏନ, ଆଉ ଟାଇମ୍ ହେଇଗଲାନ, ଇହାଦେ ଦୋସା ନାଇଁ ବନେଇ ପାରେ ବୋଇଲା, ସେମାନେ ସାଧାଟା ଖାଇଲେ। ତ ଏଇଟା ବି ତ ଦୋସା ବାଗିର୍ ହେସି, ଖାଲି ଆଲୁ ଟିକେ ଦେବାର୍ କଥା, ତ ଆଲୁ ମୁଇଁ ନାଇଁ ବନେଇ ପାରଲିନ। ତ ତାକର୍ ଟାଇମ୍ ହେଇଯାଇଥିସି ଟିଉସନ୍ ଯିବାର୍, ତ ହେଥିଲାଗି ମୁଇଁ ଆଲୁ ନାଇଁ କରିକରି ନାଇଁ ଦେଇ ତାହାକୁ। ତ ସାଧା ଏନ୍ତା କରିନେଇଥିଲି, ଚଟନି ବନେଇଥିଲି, ସେମାନେ ଖାଇଲେ ଚଟନିନୁ ଚକେଲ୍। ତ ଗୁରୁବାର ଦିନ ଚକେଲ୍ ଟିକେ ଭଲ୍ ଲାଗ୍ସି ଆମର୍ ଲାଗି, ଲେକିନ୍ ମୁଇଁ ସାଧା ଚକେଲ୍ ବନେଇଥିଲି, ଯେନ୍ଟାକି ଅରୁଆ ଚାଉଲ୍ରେ ଖାଲି ପିଆଜ ପୁଜା ହେନ୍ତା କିଛି ନାଇଁ ଦେଇ ବନଉଁ। ତ ଏଇଟା ବି ଅରୁଆ ଚାଉଲରଟା ଯେ ଖାଲି ପିଆଜ ଇଥୁ ଦେଇଥିଲି, ପିଆଜ, ଚଟନି ପତର୍ ଆଉ ଏଇଟା ଦେଇଥିଲି କଞ୍ଚା ମିର୍ଚା। ଏନ୍ତା କରି ଥରେ ବନେଇ ଦେଖିବେ, ଚକେଲ୍ ବହୁତ ବଢ଼ିଆ ଲାଗ୍ସି ଆଉ ପାତଲ୍ ପାତଲ୍ ହେଇଛେ ବେଲେ ନିକେ ମସ୍ତ ଖାଇ ହେସି। ତ ମତେ ତ ଏନ୍ତା ପାତଲ୍ ଚକେଲ୍ ଟିକେ ଭଲ୍ ଲାଗ୍ସି। ଆଉ ବାବୁ ବି ଏଇଟା ଆଇଥିଲା, ତ ସେ ବି ଚକେଲ୍ ଖାଇମି ବେଲା, ତ ତାହାକେ ଚକେଲ୍ ଖାଇବୁ କେଁ ବୋଲି ହଁ ବେଲା, ତାର୍ ମା ଏଟା ଦେଇ ନେଉଥିଲା ଚକେଲ୍। ତ ଏଠୁ ମିର୍ଚା ଦେଇଛେ, ତାର୍ ଲାଗି ଅଲଗା ଗୁଟେ ବନେଇ ନେସି, ଖାଇବା ବୋଲି ହଁ ବେଲା। ଆଉ ସେ ଫେର୍ ନେଲା ଚକେଲ୍। ଆମର୍ ବାପା ସିଆଡ଼େ ଅଛନ୍, ବାବୁ ମାନଙ୍କର୍ ଟିଉସନ୍ ଯିବାର ଟାଇମ୍ ହେଇଗଲାନ ବେଲେ ତାପରେ ଶୁଇଥିଲେ, ଉଠେଇ ନେନି। ଆଉ ଖାଇବ ଟିକେ ଇହାଦେ କାଣା ଚାହା ପାନି ବେଲେ ସେମାନେ ଉଠଲେ, ଗୋଡ଼ ହାତ ଧୋଇ ଗଲେ ନ, ମୋର୍ ବାପା ଘରେ ବି ଯାଇଛନ୍। ତ ଟିଫିନ୍ ବ୍ୟାଗ୍ ଦେଖୁନ୍, ନୁହେଁ ମାଜା ତାଲ୍ ପଡ଼ିଛେ, ତ ମଜାମୁଜି କର୍ମା। ଛୁଆମାନେ ତ ଆସିଗଲେ ନିକେ, ଇଆଡ଼୍ ସିଆଡ଼୍ ହେଇଯାଏସି ଟାଇମ୍ଟା କିନି ମୁଇଁ। ଆଉ ଗରମ୍ ଗରମ୍ ଟିକେ ଏନ୍ତା ଚକେଲ୍ ଫକେଲ୍ ହଉ, ଯେନ୍ ଜିନିଷ୍ ଟେ ହଉ, ଗରମ୍ ଯଦି ନାଇଁ ଖାଇଲେ ଭଲ୍ ନାଇଁ ଲାଗେ। ତ ମୁଇଁ ହେଥିର୍ ଲାଗି ତାହାକୁ କିନି ଗରମ୍ ଗରମ୍ ଟିକେ ଖାଇବାର୍କେ ଦେସି ବୋଲୁନ୍। ତ ଲେଟ୍ ହଉ କି ଜାଣା ବଲସନ୍, ଟିକେ ବି ଅଟକେଇ ନେସି ଆଉ ଗରମ୍ ଗରମ୍ ସବୁ ଜିନିଷ୍ ଟିକେ ବନେଇ ନେସି। ଜାଣା ବି ସନ୍ଧ୍ୟା ଟାଇମ୍ର ଖାନା ବନାସି, ଟିକେ ମାନେ ଖାଇ ପାରସନ୍ ଗରମଟା। ସକାଳୁ ତ ଦେଖୁନ୍ ଟିଫିନ୍ ଧରିକି ଯାଏସନ୍ ଯେ ପୁରା ପୁରି ଥଣ୍ଡାଟା ଖାଉଛନ୍। ଘରେ ଥିଲେ ଆମେ କାଣା କି ତତେଇ ତୁତା କରି ବି ଖାଉଛୁଁ, ଆଉ ଛୁଆମାନେ ସେମାନେ କେନ୍ ପାଏବେ, କିଏ ଦେଲେ ପାଏବେ? ତ ହେଥିର୍ ଲାଗି ଥଣ୍ଡାଟା ସେମାନେ ଖାଉଛନ୍। ତ ଘରେ ଏହା ଯେତେବେଲେ ଅଛନ୍, ହେଥିର୍ ଲାଗି ମୁଇଁ ତାହାକୁ ଟିକେ ଗରମଟା ଦେସି। ଆଉ ଇଆଡ଼େ ଦେଖୁନ୍, ପ୍ରେସର୍ କୁକର୍ ନୁ କାଣା ଗୁଟେ ବସେଇଥିଲା, ଆଉ ଆଲୁ ବସେଇଥିଲା, ମତେ ଯେ ଆଲୁ ପାତଲଘଣ୍ଟା ଖଟା କରବାର୍ ଲାଗି। ଆଉ ସିଆଡ଼େ ବସେଇଥିଲା ଦାଏଲ୍, ଆଉ ଆମର୍ ସାନ୍ଟା ବି କାଟୁଥିଲା ପିଆଜ ପୁଚା, ଏନ୍ତା ଅଦା ଲେସୁନ୍ ବାହାର କରୁଥିଲା ଚଟନି ବନାବାର୍ ଲାଗି, ଟମାଟର ଦେଇକରି ଚଟନି ବନାବା। ଆଉ ଆମର୍ ଲାଗି ସାଧା। ତ ସନ୍ଧ୍ୟା ଟାଇମ୍ କେ ବାବୁନେ ଟିଉସନ୍ ପଲେଇ ଯାଇଥିଲେ ନା, ଆଉ ମୋର୍ ବାପା ସାଙ୍ଗେ ଖେଲୁଥିଲେ କ୍ୟାରମ୍। ତ କ୍ୟାରମ୍ ଖେଲୁଛନ୍। ମୁଁ ଆଗରୁ ଢୁକେଇ ନେମି। କେନ୍ତା କରବୁ ତା ବୋଲି? ମରି ପାରେ। ଇ ବା ଏନ୍ତା କିଜେଣ୍ଟି ଖେଲୁଥିସୁ କେଁ ବାବୁ? ଆଉ ନାଇଁ ଖେଲୁ ଆମେ। ଏ, ଅନ୍ନ। ତ ଇଟା ନେକ୍ସଟ ଦିନ ଭିଡିଓ ଥିଲା, ଶୁକ୍ରବାର ଦିନ। ତ ମୋର୍ ବାପା ଗାଧି ଗୁଧା କରି ଆସିଥିଲେ ନ, ତାହାକୁ ଦେଇଥିନି ଖାଇବାର୍ କେ। ଆଉ ଆଜିକା ତରକାରୀ ବନେଇଥିଲି ଆଉ ଝୁରିର ସେ ଛୋଟ୍ ମାଇ ନିକେ ହେଣ୍ଡୁଆ ଦେଇକରି କରିନେଇଥିଲି ଶାଗ୍, ଆଉ ସିଆଡ଼େ ଥିଲା ପିତା ଫଲ୍ ଭଜା କାଣା ଗୁଟେ କରିଥିଲି କି ଝୁଲେର୍ ଭଜା, ମୁଇଁ ଇହାଦେ ମନେ ନାଇଁ ପଡ଼ବାର୍। ଆଉ ତାର୍ ବାପା ବି ଖାଉଥିଲେ, ତ ତିନି ଜଣ ଖାଉଥିଲେ ବସିକରି, ଫୁଲ୍ ଏନ୍ଜୟ କରିକରି ଖାଉଥିଲେ। ଭଲ୍ ଲାଗ୍ସି ନା ସଭେ ମିଶିକରି ଖାଇଲେ। ଆଉ ଦେଖୁନ୍ କେନ୍ତା ବଢ଼ିଆ ଦିଶଛନ୍ ସଭେ, ଅଜା ନାତି ଘରର୍ ଖାନା। ଆଉ ତାର୍ ବାପା ବି ଏଇଟା ଖାଉଥିଲେ, ପଖାଲ୍ ସେ ଖାଏସନ୍ କି, ତାହାକୁ ଦେଇଥିଲି ପଖାଲ୍ ଭାତ୍। ତ ମୋର୍ ବାପା ବି ପଖାଲ୍ ଖାଏସନ୍ ଯେ ମୁଇଁ ପଖାଲ୍ ତାହାକୁ ନାଇଁ ଦେଇନ, ଖାଲି ତାର୍ ବାପା ଲାଗି କରିନେଇଥିଲି ପଖାଲ୍ ଆଉ ତାହାକୁ ଶୁଖାବା ସମକୁ ଦେଇଥିଲି। ଆଉ ମୋର୍ ବାପା ଏଇଟା ଯେନ୍ ଦିନୁ ଆଇଲେ ନ ମୁଇଁ ତାକର୍ ଥାଲି ନୁ ଖାଇସି ବେଲେ ସବୁବେଳେ ହେଲେ ବହୁତ୍ ଜୋର୍ କରସନ୍ କିନି, ବେଲେ ମୁଇଁ ବି ଇହାଦେ ଟିକେ ଭାତ୍ ଜହ ଖାଉଛେଁ। ତ ବାପା ମାନଙ୍କର୍ ଅଇଁଠା ଖାଇବାର୍ ଲାଗି ଭଲ୍ ଲାଗ୍ସି ନାଇଁ। ଘରେ ବି ମାଡ଼ ହେଇକିରି ଆମେ ସମସ୍ତେ ଖାଏସୁଁ ତାକର୍ ନୁନ୍ ଝୋଲ୍ କେ। ମୁଇଁ ତ ଆମ ଘରେ ଯିଏ ବି କରସି ଆମେ ସଭେ ପୁରା ଇଆଡ଼୍ ସିଆଡ଼୍ ହେସୁଁ ନୁନ୍ ଝୋଲ୍ ବନାବାର୍ ଲାଗି। ତ ନୁନ୍ ଝୋଲ୍ ଯିଏ ବନାସି ସଭେ ତାର୍ଟା ସେ ତାର୍ଟା ଖାଇ ନେସୁଁ। ଆଉ ଏଇଟା ଦେଖୁନ୍, ବେଲେ ଟାଇମ୍, ଇ ବେଲାନି ଟାଇମ୍ କେ ଖାଇ ଖୁଆ ସାଇଲେ ଆଉ ବସିକରି ତେଲ୍ ତୁଲା ମୋର୍ ବାପା ଏଟା ମାଖୁଥିଲେ ଆଉ ଏଟା କଥାବାର୍ତ୍ତା ଲାଗୁଥିଲେ ମୋର୍ ଶଶୁର୍, ଯେନ୍ଟା କି ମୋର୍ ବାପା ଆମ ଘରର୍, ତ ତାକର୍ ସାଙ୍ଗେ। ଆଉ ତାର୍ ବାପା ଏଟା ନଲ୍ ବେଲେ ପାଏନ୍ ମଟର୍ ଏଇଟା ହେଇଥିଲା ବେଲେ ସେ ନଲ୍କେ ଏଟା ଖୁଲୁଥିଲେ। ଆଉ ଫୁଲ୍ଟେ ଦେଖୁନ୍, କେତେ ବଢ଼ିଆ ଗୁଲାପ୍ ଫୁଲ୍ ଫୁଟିଛେ। ମୁଇଁ ବସିଥିଲି ଆଉ ଭିଡିଓ ବନଉଥିଲି। ତ ମୁଇଁ ବି ଖାନା ପିନା କରି ସାରିଥିଲି ନ, କିଛି ମୋର୍ ଭିଡିଓ ନାଇଁ କରିନ। ଗୁଲାପ୍ ଫୁଲ୍ଟା କିନି ବହୁତ ସୁନ୍ଦର ଆଉ କିନି ବହୁତ ଜଲ୍ଦି ଫୁଟି ଯାଉଛେ। ଆଉ ଏଇ ଗଛରେ ବହୁତଟେ ଗୁଲାପ୍ ଫୁଲ୍ ଫୁଟୁଛେ। ହାଇବ୍ରିଡ୍ ଟେ ଯେନ୍ତା କଲେ ବି ବଢ଼ିଆ ହେସି। ଆଉ ଏଇଟା ଦେଖୁନ୍, ସନ୍ଧ୍ୟା ଟାଇମ୍ କେ ବନେଇଥିଲି ଆଲୁ ପକୁଡ଼ି, ତ ଏଇଟା ଖାଉଛନ୍ ସମସ୍ତେ ମିଶିକରି ଆଲୁ ପକୁଡ଼ି। ତ ତିନି ଜଣ ମିଶିକରି ଖାଉଛନ୍। ତାର୍ ବାପା ବି ଖାଇଲେ ଆଉ ସେ ଗଲେ ନ। ଚାହା ଟିକେ ବନେଇଥିଲି, ଆଲୁ ପକୁଡ଼ି ଆଉ ଚଟନି ବନେଇଥିଲି, ପାତଲଘଣ୍ଟା, ଚଟନି ପତର୍, କଞ୍ଚା ମିର୍ଚା ଦେଇକି ଚଟନି ବନେଇଥିଲି। ଆଉ ମୋର୍ ବାପା ଲାଗି କଞ୍ଚା ମିର୍ଚା ଗୁଡ଼ା ତ ଛାଣି ନେଇଥିଲି, ସେମାନେ ଖାଇଲେ। ତ ଫ୍ରେଣ୍ଡ, ଆଜିକା ପୁରା ଇଟିଂ ଚ୍ୟାଲେଞ୍ଜ ବାଗିର୍ ହେଲା, ଖାଲି ଖାନା ପିନାରେ ଏକା ଭିଡିଓଟା ଶେଷ ହେଇଗଲା। ତ ଏନ୍ତା ଏକା ଥିଲା ଆଜିର ଭିଡିଓ ଥିଲା, ଯେନ୍ତା କି ଛୋଟେ ଭିଡିଓ ଆପଣମାନଙ୍କୁ ସେୟାର କରିଛେଁ। ବହୁତ ବଢ଼ିଆ ଲାଗଲା। ଯଦି ଭଲ ଲାଗଲା, ଲାଇକ୍, ସେୟାର, କମେଣ୍ଟ କରବାଟା ବିଲକୁଲ ନାଇଁ ଭୁଲବେ। ଆଉ ଯଦି କେହି ନୂଆ ଅଛନ୍ ବୋଇଲେ ପ୍ଲିଜ୍ ଯାଇକରି ସବସ୍କ୍ରାଇବ୍ କରିନେବେ। ଆଉ ରାତିର ଆମେ ଖାନା କାଣା ବନେଇଥିଲୁ ଯେ କହି ନଉଛେଁ, ଦେଖୁନ୍। ତ ଦାଏଲ୍ ବନେଇଥିଲି, ଚିକେନ୍ ଆଉ ବାଇଗଣର ଭର୍ତ୍ତା, ଆଉ ବାପାକେ ଦେଇଥିଲି ନୁନ୍ ମିର୍ଚା ଲେମ୍ବୁ, ଯେନ୍ଟା କି ତାକର୍ ଫେଭରେଟ୍ ଆଏ, ସମସ୍ତେ ଜାନିଛନ୍, ସମସ୍ତେ ଏକା ନୁନ୍ ମିର୍ଚା କରସନ୍। ଲେମ୍ବୁ ଟିକେ ହେଇଛେ ବେଲେ ମୋର୍ ବାପାକେ ବହୁତ ବଢ଼ିଆ ଲାଗ୍ସି, ଗରମ ଭାତ ସେମାନେ ଖାଏସନ୍। ତ ଆରବର ବାପାକେ ବି ଦେଇଥିଲି, ତିନି ଜଣ ବସିକିରି ଖାଉଥିଲେ। ବାହାରେ ଖାଅ ବୋଇଲି ଯେ ବାହାରେ ବେଶୀ ଥଣ୍ଡା ଲାଗୁଥିଲା କିନି ବେଲେ ହେଥିଲାଗି ଭିତରେ ଖାଇମୁ ବେଲେ ଆଉ ଖାଇଲେ। ତ ବ୍ଲଗ୍ ଆଜିରଟା କେନ୍ତା ଲାଗଲା, ଛୋଟିଆଟେ ବ୍ଲଗ୍, କମେଣ୍ଟରେ ସିଓର କହିବେ ଫ୍ରେଣ୍ଡ। ଇନୁ ଏକା ବ୍ଲଗ୍ ଟିକେ ଏଣ୍ଡ କର୍ମା, ଦେଖା ଗୋଟେ ନ୍ୟୁ ଆଣ୍ଡ ଫ୍ରେଶ୍ ବ୍ଲଗ୍ରେ। ଟାଟା, bye bye.